ଜୁହାର। ଆଉ ଆପଣମାନେ କେନ୍ତା ଅଛନ୍? ଭଗବାନ ତରଫରୁ ଭଲରେ ଥିବେ। ଆଉ ଇଟା ତ ରାଏତ୍ ହେଇଛେ, ଆଜ୍ ରବିବାର ଏ। ତ ମୁଇଁ ରାତ୍ରି ବେଲେ ଇଟା ରୁଟି ବନଉଛେଁ ଆଉ ଚିକେନ୍ ରାନ୍ଧବି। ଚାଲୁନ୍, ଆଜ୍ ଭିଡିଓଟା ଷ୍ଟାର୍ଟ କର୍ମା। ଏଟା ରୁଟି ସେକୁଛେଁ ମୁଇଁ। ଆଉ ଏଟା ମୁଇଁ ରୁଟି ବନେଇ ସାଇଲି ସବୁ। ଆଉ ମାଂସ ଭାଜୁଛେଁ, ଚିକେନ୍। ମସଲା ଉସଲା ସବୁ ଦେଇକିରି ଏଟା ମୁଇଁ ଭାଜି ସାରିଦେଲିନ, ରେଡି କରିଦେଲିନ। ଏଟା ଦେଖୁନ୍, ପୁରା ମାନେ ଏଖେନ୍ ଏଖେନ୍ ଲଗେଇଛେଁ ମସଲା ବୋଲିକି ହେଇଗଲାନି। ଆଉ ଏଖେନ୍ ଟିକେ ହେଇକି ଆସ୍ଲାନ, ଡବେଇଥିଲି ତାକେ ଟିକେ ଡେରି ଆଉ ଇଏ କରିଥିଲି। ଏନେ ଅନ୍ଧାର୍ ଦିଶୁଛେ, କାଁଜେ ଲାଇଟ୍‌ଟା ଫକ୍ସ ନି ଇଏ ହଉଥିଲା ବୋଲିକି ନନି ନେଇଯାଇଥିଲା ଟର୍ଚ୍ଚଟା। ଆଉ ଏଟା ଦେଖୁନ୍, ହେଇଗଲାନ ଟିକେ ମାଂସଟା। ଆଉ ଏଟା ହେଇ ଆସ୍ଲାନ ମାଂସଟା ବି, ତ ଗିନାରେ ଟିକେ ବାହାର୍ କରିଥିଲୁ। ଆଉ ଏଟା ତାର୍ ବାପା ଆଉ ମୁଇଁ ଏଟା ଟିକେ ଖାଉଥିଲୁ। ମର୍ଚି ବହୁତ୍ ଦେଇ ଦେଇଥିଲେ। ଆଉ ତାର୍ ପରେ ଏଟା ସ୍ନେହା, ଶ୍ରଦ୍ଧା ଆଉ ତାର୍ ବାପା କିରି ଖାଉଛନ୍। ଏଟା ତାର୍ ବାପା ଆମର୍ ରୁଟି ଆଉ ମାଂସ ଖାଉଛନ୍। ଆଉ ଏଟା ସ୍ନେହା, ଶ୍ରଦ୍ଧା ମୁଇଁ ଭାତ୍ ଖାଏମୁ କହେଲେ, ଭାତ୍ ଦେଇଛେଁ ତାଙ୍କୁ। ରୁଟି ବି ବନେଇଥିଲି, ଭାତ୍ ବି ରାନ୍ଧିଥିଲି, ଦୁହିଟା କରିଥିଲି। ସକାଲୁ ଉଠିକି କାମ୍ ଧାମ୍ ସାରିକିରି, ସବୁ ସାରିକି, ଗାଧେଇ ବୁଡ଼େଇକିରି ଏଟା ମୁଇଁ ସିଲ୍‌ରେ ବିଲାତି, ଧନିଆ ପତର୍, ଲେସୁନ୍, ମର୍ଚି କିରି ଚଟନି ବାଟିଥିଲି। ହେଟା ଭୁଜା ବାହାର୍ କରିକିରି ଧନିଆ ପତର୍ ଚଟନି, ମିକ୍ସଚର୍, ପିଆଜ୍ ଦେଇକି ସାନିକିରି, ଏଟା ସାନି ଦେଇକିରି ମୁଇଁ ଆଉ ସ୍ନେହା କରି ଖାଇଥିଲୁ। ଏଟା ସ୍ନେହା ଆଉ ମୁଇଁ ଖାଇଛୁଁ। ଦେଖୁନ୍, ସ୍ନେହାକେ ଯେତେ ମର୍ଚି ଦେଇଥିଲେ ବି ସେ ପୁରା ଖାଇଦିଏ ହୁ ହୁ କରି ବି, ପାନି ପିଇ ପିଇକିରି। ସ୍ନେହା କରି ଏଟା ବସିକି ଖାଇଥିଲୁ। ସ୍ନେହା ଆମର୍ ଯେତେ ଯାହା ହେଲେ ବି ମୁଇଁ ସାନିଥିଲେ ସେ ଖାଏ, ଯେତେ ମର୍ଚି ଦେଇଥିଲେ ବି। ତ ଏଠି ଭିଡିଓ ରଖୁଛୁଁ। ଭିଡିଓ ଭଲ୍ ଲାଗିଥିଲେ ଲାଇକ୍, ସବସ୍କ୍ରାଇବ୍ କରିଦେବେ। ଜୟ ଜଗନ୍ନାଥ।